ନମସ୍କାର, ଆଉ ମୋର୍ କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ସକାଳର ଜଳଖିଆର ରେସିପି। ଆପଣମାନେ ବି ଏଇ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍ ଆଉ ବହୁତ ହି ସୁଆଦିଆ ଆଳୁ ସୁଜି ଉପମାର ରେସିପି ଏଇ ପ୍ରୋସେସରେ ଥରେ ବନେଇକି ଆପଣମାନେ ଗରମା ଗରମ ଏନ୍ଜୟ କରୁନ୍। ଆଶା କରବି ଆଜିର ଏଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେବା। ଥରେ ଆପଣମାନେ ଏଇ ରେସିପିକେ ଏଇ ପ୍ରୋସେସରେ ବନାଲେ ସବୁବେଲେ ଆପଣମାନକେ ଏଇ ପ୍ରୋସେସରେ ଆଳୁ ସୁଜି ଉପମା ବନାବାରକେ ପସନ୍ଦ ହେବା। ଆଜିର ଏଇ ରେସିପି ଟିକେ ବି ଯଦି ଆପଣମାନକୁ ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ତ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ଆଳୁ ସୁଜି ଉପମାର ରେସିପି ଷ୍ଟାର୍ଟ କର୍ମା। ତ ଇନେ ଆପଣମାନେ ଦେଖିକି ଜାଣିପାରୁଥିବେ, ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। ମିଡିୟମ ଫ୍ଲେମ୍‌ରେ ରଖିକି କଢ଼େଇ ବି ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ତ ଏବେ ଆମେ ଇନେ ସୁଜି ଆଡ୍ କରିଦେମା। ତ ଆପଣମାନକେ ମୁଇଁ ଇନେ କହିଦଉଛେଁ, ଘରେ ଥିବା ଯେକୌଣସି କପ୍, ଗିନା, ଗିଲାସ ଆପଣମାନେ ସେଟ୍ କରିକି ୟୁଜ୍ କରବେ। ତ ପାଖାପାଖି ସୁଜି ଇନେ ମୁଇଁ ନେଇଯାଇଛେଁ 1 କପ୍ ଆଉ ହାଫ୍ କପ୍। ଆଉ ଇନେ ମୁଇଁ ଛୋଟ ଦାନା ବାଲା ସୁଜି ୟୁଜ୍ କରୁଛେଁ, ଆପଣମାନେ ବଡ଼ ଦାନା ସୁଜି ବି ୟୁଜ୍ କରିପାରବେ। ତ ସୁଜି ଆଡ୍ କରିଦେଇ ସାରଲା ପରେ ଆମେ ମିଡିୟମ ଫ୍ଲେମ୍‌ରେ ରଖିକି 2 ମିନିଟ୍ ଆମେ ଭାଜିଦେମା। ସୁଜି ଭଲସେ ଭାଜି ହେଇ ସାରଲା ପରେ ଏବେ ଆମେ ଫ୍ଲେମ୍ ଅଫ୍ କରିଦେମା। ଅଫ୍ କରିଦେଇ ସାରଲା ପରେ ସୁଜିକେ ଆମେ ଗୁଟେ ପ୍ଲେଟ୍‌ରେ ସାଇଡ୍ କରିକି ରଖିଦେମା। ତ ଚାଲୁନ୍, ଏବେ ଆମେ ନେକ୍ସଟ ପ୍ରୋସେସ୍‌କେ ଯିମା। ତ ଇନେ ମୁଇଁ ସେଇ ସେମ୍ କଢ଼େଇ ନେଇଯାଇଛେଁ, ଟିକେ ପୋଛିକି, ଗରମ ତ ଆଗରୁ ହେଇଯାଇଛେ କଢ଼େଇଟା ଟିକେ। ତ ଏବେ ମୁଇଁ ଫ୍ଲେମ୍‌କେ ରଖିଦେଇଛେଁ ଲୋ ଟୁ ମିଡିୟମ ମଝିରେ। ଏବେ ଆମେ କଢ଼େଇରେ ତେଲ୍ ଆଡ୍ କରିଦେମା। ତେଲ୍ ଇନେ 2 ଚାମଚ ପାଖାପାଖି ମୁଇଁ ତେଲ୍ ଆଡ୍ କରିଦଉଛେଁ। ଆଉ ତେଲ୍‌କେ ଆମେ ହାଲକାରେ ଗରମ ହେବା ଲାଗି ଛାଡ଼ିଦେମା କିଛି ସମୟ। ତେଲ୍ ତ ଏବେ ଭଲସେ ଗରମ ହେଇଯାଇଛେ, ତ ଏବେ ମୁଇଁ ଇନେ ଅଧା ଚାମଚର ଦେଇ ଦଉଛେଁ ଜିରା। ଜିରା ଆଡ୍ କରିଦେଇ ସାରଲା ପରେ ଲୋ ଟୁ ମିଡିୟମ ମଝିରେ ରଖିଦେମା ଫ୍ଲେମ୍‌କେ ଆଉ ହାଲକା ସେ ଆମେ ଭାଜି ହେବାର୍ ଲାଗି କିଛି ସେକେଣ୍ଡ ଆମେ ଛାଡ଼ିଦେମା। ତାରପରେ ଇନେ ଆଡ୍ କରିଦଉଛେଁ ପିଆଜ। ପିଆଜ ଇନେ ଗୁଟେ ମିଡିୟମ ସାଇଜର ପିଆଜକେ ଏନ୍ତା ଛୋଟ ଛୋଟ ଚପ୍ କରିକି ମୁଇଁ ଆଡ୍ କରିଦଉଛେଁ। ପିଆଜ ଆଉ ଜିରାକେ ଆମେ ହାଲକାରେ ଭାଜିଦେମା। ପିଆଜ ଆଉ ଜିରା 1 ମିନିଟ୍ ପାଖାପାଖି ଭାଜି ସାରଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ଛୋଟ ଚାମଚରେ 1 ଚାମଚ ପାଖାପାଖି ଦେଇ ଦଉଛେଁ ଅଦା। ଅଦାକେ ଟିକେ ମୁଇଁ ଗ୍ରେଟ୍ କରିକି ଦେଇ ଦଉଛେଁ। ଅଦା ଦେଇ ସାରଲା ପରେ ଆଉ କିଛି ସେକେଣ୍ଡ ଆମେ ଭାଜିଦେମା। ପିଆଜ ଆଉ ଅଦା ଭଲସେ ଭାଜି ହେଇ ଆସଲା ପରେ ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ଭୃସଙ୍ଗ ପତ୍ର। ଆଉ ବହୁତ ସାରା ଭୃସଙ୍ଗ ପତ୍ର ଆପଣମାନେ ବି ଉପମାରେ ଆଡ୍ କରିବେ, ବହୁତ ହି ବଢ଼ିଆ ବାସ୍ନା ଆଏବା, ଖାଇବାର୍ ଲାଗି ବି ବହୁତ ହି ସୁଆଦିଆ ଲାଗ୍ବା। ଭୃସଙ୍ଗ ପତ୍ର ଦେଇ ସାରଲା ପରେ ଇନେ କଟା ଆଳୁ ଦେଇ ଦଉଛେଁ। ମିଡିୟମ ସାଇଜର ଦୁଇଟା ଆଳୁକେ ତା ଚୁପା ବାହାର କରିକି ଏନ୍ତା ଇ ସାଇଜରେ ମୁଇଁ କାଟି ଦେଇଛେଁ, ଦେଖିପାରୁଥିବେ ଆପଣମାନେ। ଆଳୁ ଆଡ୍ କରିଦେଇ ସାରଲା ପରେ ଏବେ ଆମେ ମିଡିୟମ ଫ୍ଲେମ୍‌ରେ ରଖିକି ଆଲୁକେ ଭଲସେ ଆମେ ଭାଜିଦେମା। ତ 3 ମିନିଟ୍ ପାଖାପାଖି ହେଇଯାଇଛେ, ଆଲୁ ବି ଭଲସେ ଭାଜି ହେଇଯାଇଛେ। ତ ଏବେ ଆମେ ଇ ପଏଣ୍ଟରେ ବାକି ଜିନିଷ ସବୁ ଆଡ୍ କରିଦେମା। ତ ଚାଲୁନ୍, ଏବେ ଆମେ ଫାର୍ଷ୍ଟ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ତାର ସାଙ୍ଗେ ଇନେ ହଳଦୀ ପାଉଡର ଟିକେ ଦେଇ ଦଉଛେଁ। ଆଉ ଆମେ ଚିନି ବି ଆଡ୍ କରିଦେମା, ଛୋଟ ଚାମଚରେ 1 ଚାମଚ। ଚିନି ଆଡ୍ କରିଦେଇ ସାରଲା ପରେ ଆଉ ଟିକେ ଉପମାଟା ଚଟପଟା ଆଉ ସୁଆଦିଆ ବନାବାର୍ ଲାଗି ଇନେ ମୁଇଁ ଦେଇ ଦଉଛେଁ ଇ ପଏଣ୍ଟରେ ମ୍ୟାଗି ମସଲା ଦେଇ ଦଉଛେଁ। ମ୍ୟାଗି ମସଲା ଇନେ ଅଧା ଚାମଚର ପାଖାପାଖି ଦେଇ ଦଉଛେଁ। ମ୍ୟାଗି ମସଲା ଦେଇ ସାରଲା ପରେ କଞ୍ଚା ଲଙ୍କା ଟିକେ ଆଡ୍ କରି ଦଉଛେଁ। କଞ୍ଚା ଲଙ୍କା ଆଡ୍ କରିଦେଇ ସାରଲା ପରେ ସବୁ ଜିନିଷକେ ଭଲସେ ଆମେ ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ ଆମେ ମିକ୍ସ କରିଦେମା। ମିଶେଇ ଦେଇ ସାରଲା ପରେ ଏବେ ଆମେ ପାଏନ୍ ଆଡ୍ କରିଦେମା। ତ ପାଏନ୍ ଇନେ ମୁଇଁ ଦେଇ ଦଉଛେଁ, 2 କପ୍ ପାଖାପାଖି ଦେଇ ଦଉଛେଁ। ଆଉ ଥରେ ଆପଣମାନକେ କହି ଦଉଛେଁ, ଇନେ ମୁଇଁ ସୁଜି ନେଇଯାଇଥିଲି, ଛୋଟ ଦାନା ବାଲା ସୁଜି। ଛୋଟ ଦାନା ବାଲା ସୁଜି ଇନେ 1 କପ୍ ଆଉ ହାଫ୍ କପ୍ ମୁଇଁ ସୁଜିଟା ୟୁଜ୍ କରିଥିଲି। ତ 1 କପ୍ ଆଉ ହାଫ୍ କପ୍ ସୁଜି ଲାଗି ଇନେ 2 କପ୍ ପାଖାପାଖି ମୁଇଁ ପାଏନ୍ ଦେଇ ଦଉଛେଁ। ଯଦି ବଡ଼ ଦାନା ବାଲା ସୁଜି ନଉଛନ୍, ତାହେଲେ ଆପଣମାନେ 2 କପ୍ ଆଉ ଅଧା କପ୍ ପାନିଟା ୟୁଜ୍ କରବେ। ତ ଇନେ 2 କପ୍ ପାଖାପାଖି ପାଏନ୍ ଦେଇ ସାରଲା ପରେ ଭଲସେ ମିଶେଇ ଦେଇଛେଁ। ମିଶେଇ ଦେଇ ସାରଲା ପରେ ଆମେ କଭର କରିଦେମା ଆଉ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ତ ଇନେ କଭର ଖୋଲିକି ଆପଣମାନକେ ମୁଇଁ ଦେଖେଇ ଦଉଛେଁ, ପାଏନ୍ଟା ଭଲସେ ଫୁଟି ଆସଲାନ। ତ ଏବେ ଆମେ ଇ ପଏଣ୍ଟରେ ଲୋ ଟୁ ମିଡିୟମ ମଝିରେ ରଖିଦେମା ଫ୍ଲେମ୍‌କେ। ଆଉ ଆମେ ସୁଜି ଯେନ୍ ଭାଜିକି ସାଇଡ୍ କରିକି ରଖିଥିଲୁ, ସେ ସୁଜି ଇ ପଏଣ୍ଟରେ ଆଡ୍ କରିଦେମା। ତ ସବୁ ସୁଜି ଦେଇ ସାରଲା ପରେ ଆଉ ଥରେ ଭଲସେ ମୁଇଁ ମିଶେଇ ଦେଇଛେଁ। ଆଉ ଲୋ ଟୁ ମିଡିୟମ ମଝିରେ ରଖିକି ଏବେ ଆମେ ଏନ୍ତା ଭଲସେ ଟିକେ ମିଶେଇ ଦେବେ। ମିଶେଇ ଦେଇ ସାରଲା ପରେ କଭର କରିକି ଆମେ ଟିକେ ସୁଜିକେ ଭଲସେ ଫୁଲବାର୍ ଲାଗି ଟିକେ ଆମେ ଛାଡ଼ିଦେମା। ତ ଇନେ ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେଁ, 5ରୁ 6 ମିନିଟ୍ ପାଖାପାଖି ହେଇଯାଇଛେ। ଆଉ ଆପଣମାନେ ଦେଖିକି ଜାନିପାରୁଥିବେ, ସୁଜି ବି ବହୁତ ଭଲସେ କୁକ୍ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଫ୍ଲେମ୍ ଅଫ୍ କରିଦେମା। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ବହୁତ ହି ସୁଆଦିଆ ଚଟପଟା ଆଳୁ ସୁଜି ଉପମା ରେଡି ହେଇଯାଇଛେ। ଆଶା କରବି ଇ ରେସିପି ଆଜିର ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଆପଣମାନେ ବି ଆଳୁ ସୁଜି ଉପମା ଏଇ ପ୍ରୋସେସରେ ବନେଇକି ଗରମା ଗରମ ଏନ୍ଜୟ କରୁନ୍। ଆଜିର ଏଇ ରେସିପି ଆପଣମାନକୁ ଟିକେ ବି ଯଦି ପସନ୍ଦ ହେଇଥିଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ତ ଦେଖିପାରିଲେ ନା, ବହୁତ ହି କମ ସମୟରେ ବହୁତ ହି ଚଟପଟା ସୁଆଦିଆ ଆଳୁ ସୁଜି ଉପମା ରେଡି ହେଇଯାଇଛେ। ଆଶା କରବି ଏଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ତ ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.